କେ ହୋ, ଟିକେ ସବସ୍କ୍ରାଇବ କରବ ହୋ। ଏ ହୁଲି, ହୁଲି, ହୁଲି। ଲଗେ କଲି, କିଡନାପ କଲେ ଦେମି, ଜାନିଛୁ କି ନି? ସବୁଥି ତ ଖାଲି ନାଇଁ, ନାଇଁ, ନାଇଁ। ଆତରେ, ଆତରେ। ଜୁହାର, ଜୟ ମା ସମଲେଇ। Welcome to ଆମର ଦାଦାର ନ୍ୟୁ ବ୍ଲଗ। ଆମେ ଯାଉଛୁ ଆଜି ଫେର୍ ଥରେ ସୁଟିଂ। ଆଜ୍ ସୁଟିଂ ହେବା କାଣା କି ଆମର ହୋଲି ଉପଲକ୍ଷେ। ଆଉ ଅଛନ୍ତି ଯେ କି ଶାନ୍ତିର ପ୍ରତୀକ। କାଣା କହିବେ ମ୍ୟାଡ଼ାମ୍? ଜୁହାର, ଜୟ ମା ସମଲେଇ। ୱେଲକମ୍ କରୁଛେଁ ମୋର୍ ଚ୍ୟାନେଲ୍ କ୍ୟୁଟି ଶାନ୍ତିକେ। ସରି, ଦାଦା ଘର ଚ୍ୟାନେଲ୍। ତ କିଛି ନାଇଁ, ଆଜି ଧୁମ୍ ସାରା ହୋଲି ମାଖମା ଆଉ ଏନ୍ଜୟ କରମା। ଚାଲ ଦେଖ। ଆପଣ କାଣା କହେବାର୍ ଚାହୁଁଛନ୍? ଜୁହାର, ଜୟ ମା ସମଲେଇ। ବ୍ଲଗ୍‌ରେ କଣ୍ଟିନ୍ୟୁ ଦେଖ ସମସ୍ତେ କାଣା ହଉଛେ ଯେ। ଦେଖୁଁ କି କାଣା ହଉଛେ। ଜୁହାର, ଜୁହାର, ଜୟ ମା ସମଲେଇ। ସ୍ୱାଗତ କରୁଛେଁ ଆପଣମାନଙ୍କୁ ମୋର୍ ଗୁଟେ ନୂଆ ବ୍ଲଗ୍‌କେ। ଆଉ ଆମେ ଯାଉଛୁଁ ଇହାଦେ ସୁଟିଂ କରି। ଇଟା ଦେଖ, ଆମର୍ ତନୁ, ଆଉ ଇଟା ଆମର୍ ଷଣ୍ଢ ବଲଦ। ଆଉ ଆଗକେ ଚାଲ ଦେଖାମୁ କେନ୍ତା କେନ୍ତା କାଣା କାଣା ହସି ଦେବା ମୂଲ ମୂଲ। ବର୍ତ୍ତମାନ ଖାଇବାଟା ମୂଲ କରିଥିଲୁ, ଆଉ ଆମେ ଖାଉଛୁ ଆଜି ଦହିବରା ସମସ୍ତେ। ଆଜ୍ ସବୁଦିନ ଆଜ୍ ବଲବାର ଦିନ ସବେ ଆଜ୍ ଦହିବରା ଖାଉଛୁ ନା, ହେଲେ ସବେ ଅଲଗା ଅଲଗା ଖାଏସନ୍। ଆଜ୍ ଦହିବରା ବାବଦରେ କାଣା କହେବ, କେନ୍ତା ଲାଗୁଛେ ଆଜ୍? ଭଲ୍ ଲାଗୁଛେ। ଖାଇବାକେ ବହୁତ ବଢ଼ିଆ ଅଛେ। ଆଜ୍ ତୁମର ମନ୍ ଟିକେ ଠିକ୍ ନାଇଁ ନା, ମୁଣ୍ଡେ ବାଜିଗଲା ନା? ଆଜ୍ ଦିନଟା ମୋର୍ ଲାଗି ଖରାପ ଅଛେ। ସକାଲୁ ଗାଧେଇ ଗଲି, ନ ହେଠି ପଡ଼ଲି, ତାପରେ ମୋର୍ ମୁଣ୍ଡେ ପଡ଼ିଗଲା ଜିନିଷଟେ, ମୁଣ୍ଡ ଟିକେ ଫାଟି ଯାଇଛେ। ବହୁତ ଦୁଃଖର ବିଷୟ ଅଛେ। ସୁଟିଂ କରି ଖରାପ ବେଲେ ଜୀବନ କାଣା ହେବା କହି ନାଇଁ ହୁଏ। ତମେ କେନ୍ତା ନା ଖାଇଲ? ମୁଇଁ କେବେ ନା ଖାଏ, ଘରୁ ଖାଇକରି ଆଇଥିସି। ଏ ପିଠା ଖାଉଥିଲୁ, ମୋର୍ ନୁ। ତମେ ବି ନା ଖାଇଲ? ମୋର୍ ଗୁଟେ ପିଠା। ମତେ ଦହିବରା ବିଲକୁଲ ପସନ୍ଦ ନାଇଁ। କେନ୍? କିଏ ଜାନେ, ମୁଇଁ ବି ନାଇଁ ଜାନି, ଲେକିନ୍ ଭଲ୍ ତ ନାଇଁ ଲାଗେ। ତନୁ ଗୁଟେ ଦିଥର ଖାଇବ ପରେ, ଦିଥର ଖାଇବ ନା? ନାଇଁ, ନାଇଁ, କହୁଥିଲ ବା। ତ ଆମର ଫଟା ଟୁଟା ପିନ୍ଧିକରି ଆମର ସୁଟିଂ ଷ୍ଟାର୍ଟ ହେଇଗଲା ବର୍ତ୍ତମାନ। ଦେଖ, ସବୁ ଫଟା ଟୁଟା ପିନ୍ଧିକରି ଚାଲିଛେ। ମୁଇଁ ବି ଆଜ୍ ହାଫ୍ ପ୍ୟାଣ୍ଟ ପିନ୍ଧିଦେଇଛେ। ନାଇଁ, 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 ପୁରା କହୁ। ହେଲେ ରଙ୍ଗ ଟିକେ ନା ମାଖେ କହ ତ। ଆଉଥରେ। ଆକ୍ସନ୍। ଯେ ମା, ଇ ହୋଲି ଦିନ ହେଲେ ମୁଇଁ ରଙ୍ଗ ଯେତେବେଲେ ତ ଟିଙ୍କୁ ଭାଇକେ ପୁରା ପରଫେକ୍ଟ ନାଇଁ ଲାଗ୍ବା, ସେତ୍କି ବେଲେ ଚାଲିଥିବା ରିଟେକ୍। ମୁଇଁ କାଁ କହେମି ଯେ? ଲୋକ୍ ଭାବୁଥିବେ କେତେ ଇଜି, କେତେ କଡ଼ା। ଦେଖ, କେତେ ପାଖୁ ସୁଟ୍ ଚାଲିଛେ। ହ୍ୟାଲୋ। ଚଲ। ହବା ନା? ଇଟା ସୁଟ୍ ହୋଲି। ହୋଲି, ହଁ, ହଁ। ନାଇଁ, ନାଇଁ, ନାଇଁ। ଯେ ମା, ହୋଲି ଦିନ ହେଲେ କେନ୍ତା ରଙ୍ଗ ଟିକେ ନାଇଁ ମାଖେ କହ ତ। ଯେନ୍ତା କହୁଛ, ଯେନ୍ତା କହୁଛ, ଠିକ୍ ଠିକ୍ କହୁଛ। ହେ ସୁନ୍ଦରୀ, ସୁନ୍ଦରୀ, ସୁନ୍ଦରୀ ଗୋ। ଲୋକ୍ ଭାବୁଥିବେ ବହୁତ ଇଜି, ଭାବୁଥିବେ ନା, କ୍ୟାମେରା ପାଖେ କେନ୍ତା ଲାଗୁଛେ। ଆର୍ ସବେ ଭାବୁଛନ୍ କି କ୍ୟାମେରା ସାମ୍ନାନୁ କେହି ନାଇଁ ଥନ୍। କେତେ ଲୋକ୍ ଅଛନ୍ ଦେଖ ଏଟା। ସେଟା ପଟେ ବି ଅଛନ୍। ଆଉ ବାହାରୁ ଗେଟ୍ ବି ଲକ୍ ହେଇଛେ। ହଁ, ହଁ। ସାମ୍ନାରେ ଦୁଇ ଜଣ ହିଁ ଥିସନ୍, ଯେନ୍ ମାନେ ଫ୍ରେମ୍‌ରେ ଥିସନ୍, ପଛଆଡ଼େ ସମସ୍ତେ ଥିସନ୍। କାଣା ହୋଲି ରେ? ଖାଲି ରଙ୍ଗ ମାଖମି, ରଙ୍ଗ ମାଖମି ହୋଲି। ଇ ଟୁକେଲଟା ଫିର୍ ବି ଗଡ଼ବଡ଼େଇ ଗଲା। ହଁ, ଧରି। ଏ, ପୁରା ଠେଠି ଯାଇକି ଥିଲି। ପଥରଟେ ମାରଲି, ତଣ୍ଟି ନେ କାଇଁ ଚିଲୁଛନ୍ ହାତେ ଭାଇ। ଚାଲ, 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 ଆର୍ ଚାଲ। ଓକେ, ଯିମା। ଚାଲ। ମୁଇଁ ଟିକେ ଠେଠି ଡାକିନି ଟିକେ, ସେଥିର୍ଲାଗି ବୋଲିକରି ଟିକେ ସେନ୍ତା। ଯିମା ରେଡ଼ି? ମାଖବାର୍ ଲାଗି, ହେଁ? ଏଲିଏନ୍ ଲେଖେ ଦିଶବୁ, ଜାନିଛୁ କି ନି? ଦେଖ ତ, ରଙ୍ଗ ମାଖବା ପରେ। ଦରକାର ନାଇଁ ନା ରଙ୍ଗ ମାଖବାର୍। ହଁ। ହେତ୍କି ଖାଲି? ହଁ, ହେତେ କହେବ, ତାପରେ ମୁଇଁ କହେମି କି ନାଇଁ ବୋଇଲେ, ଖାଲି ନାଇଁ, ଜାଣା କଲେ ନାଇଁ। हे प्रभु, हे प्रभु, हे हरि राम कृष्ण जगन्नाथ प्रेमानंदी, ये क्या हुआ? ନାଇଁ, ସବୁ କଥା ଦି ଥର ଖାଲି ନାଇଁ, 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 ତିନି ଥର କହେବ। ହେଲା? କାଣା ରେ, କାଣା, କାଣା ମୁହେଁ ମୁହେଁ ହଉଛୁ? ହଁ। ଏନ୍ତା କରି କରି ନାଇଁ ତ କହିଦେଲି ତ। ନାଇଁ ବୋଇଲେ ନାଇଁ। ଚାଲ ଯାଅ। ଓକେ। ଆକ୍ସନ୍। ଯେ ଗୋ ମା, ଗୁଟେ ଟିକାଟେ ମାଖିଦେଲେ କାଣା ହେଇଯିବା? ନାଇଁ ତ ନାଇଁ। ସବୁଥି ତ ଖାଲି ନାଇଁ, ନାଇଁ, ନାଇଁ। ନାଇଁ, ନାଇଁ। ବାଏ ବାଏ, ଟାଟା, ଗୁଡ୍ ବାଏ। ବଢ଼ିଆ, ଏଟା ଭଲ୍ ଲାଗ୍ବା, ହେଥିର୍ ଲାଗି। ଚାଲ। ତମେ ନାଇଁ ବୋଇଲେ ନାଇଁ, ଏନ୍ତା କହିଦ ପାରେ। ରେଡି? ଆକ୍ସନ୍। ଯେ ଗୋ ମା, ବସ୍ ଗୁଟେ ଟିକାଟେ ମାଖିଦେଲେ କେନ୍? ଇଆଡ଼େ ଦେଖମି। ହଁ, ମତେ ହିଁ ଦେଖମି। ହଁ। ରେଡି? ଆକ୍ସନ୍। ସବୁ କଥାରେ ତୋର ଖାଲି ତ ନାଇଁ, ନାଇଁ ଆଉ ନାଇଁ। ନାଇଁ, ନାଇଁ ଆଉ ନାଇଁ, ଖାଲି ତିନି ଥର। ସବୁ ତୋର ଖାଲି ତ କଥା ଥି ନାଇଁ, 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 ଏନ୍ତା କରିଦେବ ବୋଲେ। ସିଆଡ଼ୁ ନାଇଁ, ସେଟା ଗୁଟେ ଭଲ୍ ଲାଗ୍ବା। ନାଇଁ। ତୋର ସବୁ କଥା ଥି ତ ଖାଲି ନାଇଁ, ନାଇଁ, ନାଇଁ। ହେଲା? ହେଲା ଜି। ତ ଆମର ବର୍ତ୍ତମାନ ଏହା ହେଇଛେ ବର୍ତ୍ତମାନ ଟି ଟାଇମ୍। ଯେଟା ଗୁଟେ ଦିନ ବାକି ତୁମେ ଟିକେ ଅନ୍ୟ କାମ କରିଦେଇଛ କିନି। ଯେତେବେଲେ ସେ ତନୁ ଆସିଲେ, ଖାଲି ବେଡ଼ା କାଁ ହେଉଛ ଟିକେ, ଆରେ ରୋମାଣ୍ଟିକ୍ ହେବାର କଥା। ଇନେ କି ତୁମେ କାଣା କହବ? ହଁ। ନାଇଁ, କାଁ କହୁଛ କୁହ? ନାଇଁ, ଯେତେବେଲେ ତମେ ହେଲେ ଖାଲି ସେ ବେଡ଼ା ହଉଛନ୍ ନା। ହଁ। ଏଟା ପାପ କରୁଛ ନା? ପାପ କରୁଛ ନା? ପାପ କରୁଛ ନା? ତମେ ଆ ଦେଖ, କାଣା ପାପି ଅଛ, ଦେଖ କହିଲେ। କାଁ କହିଲେ ଶୁନଲ କେଁ? କାଁ କହିଲେ ଶୁନଲ କେଁ? ପାପ କରୁଛନ୍ କହିଲେ, ନାଇଁ ଦାଦା। ଏଡ଼େ ପାପୀ ଅନ୍ୟାୟକାରୀ। ନାଇଁ, ନାଇଁ। ସତ୍ କଥା। ବା, ତମର ସରିଗଲା ନ? ଅଛେ। ତୁଇ ନାଇଁ ଖାଅ ବୋଲେ ଶିକାର ତୁନ ସବୁ ଖାଇଦେବି, ଜାନଛୁ କି ନାଇଁ? କରୁଛ? ଚାଲ। ନା, ମତେ ଟିକେ ପଇସା ଦେ, ମୁଇଁ ନାଇଁ ଜାନେ, ମତେ ପଇସା ଦେ, ବୁଝଲୁ ନା, ହେଲେ ନାଇଁ କାଁ ମୁଇଁ ଘର ଛାଡ଼ି କରି ପଲାମି। ଆଉଥରେ, ଆଉଥରେ। ଘର ଛାଡ଼ି କରି ପଲାମି, ହଁ। ତାପରେ କାଁ ବୋଲବି? ବୁଝଲୁ କି ନି, ନାହେଲେ ମୁଇଁ ଘର ଛାଡ଼ି କରି ପଲାମି, ମୁଇଁ କହି ଦଉଛେଁ। ମୁଇଁ ନାଇଁ ଜାନେ, ମତେ ପଇସା ଦେ, ମୁଇଁ ଲୁନ୍ ଘିନମି, ନାହେଲେ ମୁଇଁ ନାଇଁ ଜାନେ, ସତ୍ କହୁଛେଁ, ମୁଇଁ ପଇସା ଦେ ମତେ। ହଁ ରେ ବାବୁ, ପଇସା ନେବୁ, ଚାଲ ଭାତ ଖାମା ପହେଲା। ପୁରା ବିଏ ପାସ୍ ଲେଖାନ୍ ପୁରା କଥା କହୁଛେ। ବେଲେ ଶୁନ୍ ତ, ବେଲେ ମତେ ପଇସା ଦେ ସିନେ, ଲୁନ୍ ଘିନମି। ଦେବି ରେ ବାବୁ, ଦେବି। ତୁଇ ଦେବି ଦେବି ନା ବଲ, ବୁଝଲୁ କି ନାଇଁ? ମୁଇଁ ନାହେଲେ ତୁଇ ପଇସା ଦେ। हे प्रभु, हे हरि राम कृष्ण जगन्नाथ प्रेमानंद। ମତେ ମାରି ଦେ। ଆନ୍, ପୁରା ମାରି ଦେ ମତେ। ଆୟ, ବାଇଗା। ତୁଇ ମତେ ପଇସା ଦେ, ଲୁନ୍ ଘିନମି, ବୁଝଲୁ କି ନାଇଁ? ଲୁନ୍ ଘିନମି, ପଇସା ଦେ ମତେ। ଦେବି ରେ ବାବୁ, ନାଇଁ କା ଦେବି। ନା, ମୁଇଁ ନା, ମତେ ଲୁନ୍ ଘିନମି। ଭଗବାନ। ପଇସା ଦେ, ଇହାଦେ ଦେ, ନାହେଲେ ନାଇଁ କାଁ, ତୋର ନାଁ ଥି ପୁରା ଥାନା ଥି କେସ୍ କରମି। ତୁଇ ପଇସା ନାଇଁ ଦେଲେ ମୋର୍ ନାଁ ଥି ଥାନା ଥି କେସ୍ କରବୁ? ହସା ଚେହେରା କାଏଁ ଯାଉଛେ? ଚେହେରା କାଏଁ ଯାଉଛେ? ଆଉ? ନେ, ସର୍ଟ କାଟ। ଲଗେଇ ଦେମି। ଛୁଆ ଚୋର ଲଗେଇ ଦେମି। ଏ ବା, ତୋର ପଇସା। ଆଉ କାନା ଅଛେ? ନାହେଲେ କିନି, ତୋତେ ପୁରା ଛୁଆ ଚୋର ଲଗେଇ କଲି, କିଡନାପ କଲେ ଦେମି, ଜାନିଛୁ କିନି? କଲେ ଦେମି। ମାଇଲା ରେ ବୁଆ, ନିଜର ବୁଆକେ ବି ନାଇଁ ମାନେ ନଇ। ଏ ଧର ପଇସା ନେ। ସବୁ ତୁଇ ହାଟ ବାଟ ଠାନ, ମୁଇଁ ନାଇଁ ଜାନେ, ମୁଇଁ ନାଇଁ ଜାନେ, ମୁଇଁ ସବୁ ପଇସା ନେ। ଭୁକେ ରହିବୁ ଜାନଛୁ କି ନି? ହଁ, ଭୁକେ ରହିମି, ଲଙ୍ଗ ଖାଇ ଖାଇ ରହିଯିମି। ଯାହା କରୁଛୁ କର। ତ ହେ ବର୍ତ୍ତମାନ ଆମର ଗୁଟେ ଭୂତଟେ ସୁଟିଂ ହଉଛେ ଦେଖ। ଆର୍ ଭୂତ ହିଁ ଭୂତ ସୁଟିଂ କରୁଛନ୍। ଓ ମାଇ ଗଡ୍। ହା, ହା, ହା। ଏ ଫଗୁନ ପୁନି ଦିନେ ଫଗୁ ଲଗାମି, ଆରେ ଲଙ୍ଗେ ଲଙ୍ଗେ ମୋର୍ ସଜନୀକେ ଲଙ୍ଗେଇ ଦେମି। ଏ ହୁଲି ହୁଲି ହୁଲିଲେ, ଲ, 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 କେ ଫୋନ କଲା? ତ ଆଜ୍ ଖରା ଖରା ଦିନ ଆମେ ସୁଟ୍ କରୁଛୁ, ଆମର ନର୍ମାଲ ଖରା, କିଛି କଥା ନାଇଁ କହି କିଛି। ତ ଆଜ୍ ମୁଇଁ ଭୂତ, ଭୂତ। ତାମାନେ, ଆ ଦେଖ, ତାମାନେ ହେନ୍ତା ଆସୁଛନ୍ ଟିକେ। ତାମାନେ ସେନୁ ରଖ। ଖରା ଚିଉଛି? କ୍ୟାମେରା ମୁଁ ଏନ୍ତା ଲଗେଇ ଧରିବି। ତମେ ଫେର୍ ତାପରେ ବ୍ଲାକ୍ ଟା ପିନ୍ଧିଛ ନା, ଆଉ ଟିକେ ଖରା ଏଇଟା ହେବା। ଠିକ୍, ଠିକ୍, ହଁ। ହ୍ୟାପି ହୋଲି। ଚୁପ୍ ରହ ରେ, ଚୁପ୍ ରହ, କିଏ ଶୁନିଦେଲେ କାଁ ବଲବା? କିଏ ଶୁନବା ଲେ? ମା ଘରେ ଅଛନ୍ ନା, ଶୁନିଦେଲେ। ହଁ, ଠିକ୍ ଅଛି। ଆରେ ମୋର୍ ମା ଘରେ ଅଛନ୍। ସୁନ୍ଦର ଫ୍ରିଜ୍ ଦେଖ ତ, କେତେ ସୁନ୍ଦର ହାୱା ଆଉଛେ। ଭଗବାନ ସୁନ୍ଦର ହିସାବେ କିସ୍ ହେଇସି ଗୋ। ବୁଆ କେ ମୋଲ ଛହେ ଜୁହାଲ, ମୋଲ ମା ବୁଆ କେ ଟୋଲ ଛହେ ଜୁହାଲ, ଇଟା 2015, ନାଇଁ, ଇଟା happy Holi, happy Holi, happy Holi, happy Holi. ଟଟେ। ଇ ନାଇଁ କି ମା ଶୁନିଦେଲେ ମତେ ଆହୁରି ପିଟବା। ତୁଇ ତ ଡାକଲୁ ତୁମର ଘରକେ। ତୁଇ ଚାଲ ତ ସିଆଡ଼େ ଚାଲ, କଥା ହେମା। କେନ୍ ଆଲେ? ହେ, ବାରି ଆଡ଼େ କଥା ହେମା। କେନ୍ ବାରି ଆଲେ? ଆରେ, Like a Hellcat. ପୁରା ଇଚ୍ଛା। ଇଚ୍ଛା, ଇଚ୍ଛା। ବେଲେ ମୁଇଁ ପୁରା ହିରୋ ଏନି। ହଁ, ତୁଇ ପୁରା ମୋର୍ ହିରୋ, ପୁରା ବେଡ଼ା ହିରୋ। ତୁଇ ତ ଠିକ୍ ଠିକ୍ ଥିଲା। ବେଲେ ଆମର ଏଇ ମାଛ, ହେଲେ ଏମାନଙ୍କର ହେଇଛେ ପଖାଳ ଭାତ। କେନ୍ତା ଲାଗୁଛେ ପଖାଳ? ଆମେ ଖାଲି ଦୁଇଟା ଖାଲି ନ ମାଂସାଶୀ ଆଉ ବାକି ସବୁ ସାଧା ବାଲେ ହେଇଯାଇଛେ। ଓ, ଆମେ ତିନିଟା। ଓହୋ, ହଁ। ତମର ବି ଅଛି। ଆମେ ଖାଲି ଚାରିଟା ନ ଖାଲି ସାଧା ଆଉ ବାକି ସବୁ ଖାਓ କର। ତାପରେ ଖାଇ ପିଇ ସାରିଲୁ, ଆମର ଫାଇନାଲି ସୁଟିଂ ଷ୍ଟାର୍ଟ ହେଇଗଲାଣି। ହୋଲିରେ ରଙ୍ଗ ଖେଳା ଗଲା ଆକ୍ଚୁଆଲି, ହୋଲିରେ ରଙ୍ଗ ଖେଳିବନି। କାଁ ହେଲା ଯେ? ହେ, ମୋର୍ ସାଙ୍ଗ ଶିଳ୍ପା ଡାକିଛେ ତ। ଓହୋ, ଶିଳ୍ପା ଡାକିଛେ। ତାପନେ ଏକଲା ମତେ ଯାଇ ନାଇଁ ପାରେ ଭାଇ। ତୁଇ ଗଲା ଯେ କେଁ? ସାଙ୍ଗ ଦେଇ ହେଇଛେ ବଡ଼ା। ଦରକାର ନାଇଁ ନ। ଏ କହ, ମୁଇଁ ନାଇଁ ସୁଧରେ। ଆର୍ ଟିକେ ସମ୍ବଲପୁରୀ ଦି। ଠିକ୍ ଏତେ କହୁଛ, କହୁଥା ନା, ମୋର କେନ୍ତା ନାଇଁ ସୁଧରେ। ଆମର ଫାଇନାଲି ଇହାଦେ ରଙ୍ଗ ଖେଲ୍ ଷ୍ଟାର୍ଟ ହେଇଗଲା। ଆଉ ମୁଇଁ ଲଗେଇଛେ ମାସ୍କ, ତ ଆଗକେ ଦେଖୁନ୍ କାଣା ହଉଛେ। ଟୁମ୍ ଟୁମ୍। ଟେଣା। ହେଲା, ଇନ ଠିଆ ହେଇଯା, ଇନ ଠିଆ ହେଇଯା। ତ ଆମର ଇହାଦେ ଅଧା ସୁଟ୍ ସରି ଯାଇଛେ, ତା ବି କିଏ ଉଠବାର୍ ନାଇଁ, କାଁ ହେଲା ମୁଇଁ ବୁଝି ନାଇଁ ପାରବା ଆକ୍ଚୁଆଲି। ହଁ, ହେମାନେ ଉଠଲେ ନ, ଯେନ୍ଟା ମେନ୍ ହିରୋଇନ୍ ଉଠି ପଡ଼ଲେ ଇହାଦେ। ମେନ୍ ହିରୋଇନ୍ ଉଠବା। ହଁ, ଇହାଦେ ମୁଇଁ ଦେଖ କ୍ୟାମେରା ଦେଖି ଡରେ ଉଠି ପଡ଼ଲି। ତ ଫିର୍ ଆମର ସୁଟ୍ ବର୍ତ୍ତମାନ ଷ୍ଟାର୍ଟ ହେଇଗଲା। ଗଲି ବାଲି ଗଲି ଲଙ୍ଗ ଲୁଙ୍ଗା ଡଲି ଗଲି ବାଲି ତିଲି। ଇହାଦେ ତାକେ କାଁ ବୋଲି ମୁହଁ ଦେଖାମି କି ମତେ ପେଲି କେତେ ଗାଲି ଦେବା। ତୁଇ ମତେ ରଙ୍ଗ ମଖାମୁଖି ନାଇଁ କର, ମୁଇଁ ଜଣକୁ ଡାକିଛେଁ, ସେ ଆସଲେ ଯାଇକରି ମୁଇଁ ତାର ହାତୁ ରଙ୍ଗ ମାଖମି। ଏ ଶୁନ୍ ତ, ମୁଇଁ ବେଲା ଏଲେ। ବେଡ଼ା ତୁଇ ଆଉ? ହଁ, ମୁଇଁ ଏ। ତୁଇ ମତେ ନାଇଁ କହି କରି ରଙ୍ଗ ମାଖି ଦେଲୁ। କେଡ଼େ ଧୋକେବାଜ ଟିଆ ନେ ବାହାରଲୁ ତୁଇ। ଆରେ ବେଡ଼ା, ତୁଇ ଆଉ ଇନୁ ନିଆ ହେଟା। ଏକଲା ରଙ୍ଗ ମାଖି ଦେଲୁ, ମୁଇଁ ତୋର ହାତୁ ରଙ୍ଗ ମାଖମି ବୋଲି ତୁଇ ମତେ ପହେଲା ମଖାବୁ ବୋଲି ମୁଇଁ କାହାରି ନୁ ରଙ୍ଗ ମାଖି ନାଇଁ। ଆଉ ତୁଇ ନିଜେ ନିଜେ ମାଖି ଦେଇଛୁ। ତୁଇ ବଡ଼େ ଧୋକେବାଜ ଟିଆ ପୁରା। ଲାଲ ପିଲାମାନେ ଏ ଗୁଲି ଛବେ ପାଗଲ, ପ୍ରେମ ପିଲଟି ଲାଗିଲେ ଏ ଗୁଲି ଡହକ ବିକଲ। ଛମଲେଇ ଥିବୁ ନାଇଁ ଲଗାବୁ ଆଖି କାଜଲ, ଏ ଦନ ହୁଲି ଦିନେଲେ ନାଇଁ ହେବୁ ଗେଲ। ମୁଇଁ ତ ହେମି। ନାଇଁ, ଇଆଡ଼େ ନାଇଁ। ଏ ବେଡ଼ା ହୋଲି ଦିନେ ରେ ହେବି ମୁଇଁ ଗେଲ। ହେଲା। ହେଲା। ହେଲା, ହେଲା, ହେଲା। ହଁ। ହେନ୍ତା କହୁଥ କି ରଙ୍ଗ ଟିକେ ମାରି ତ ଭଲ ଲାଗତା। ହଁ। ହଁ, ହେନ୍ତା କୁହ, ରଙ୍ଗ ଟିକେ ଏନ୍ତା ମାରି ଦିଅ, ଏନ୍ତା ହେଲା। ହାତରେ ଯିମା? ହଁ, ଦେଖା, ଦେଖା। ହଁ। ଖାଲି ଗୁଲା ଲେଖିନ, ଖାଲି ଜଷ୍ଟ ଟିକେ କର, ଖାଲି। ବୁଲୁଥ ଖାଲି, ହଁ। ଓକେ। ହେଲା। ରେଡି? ଆକ୍ସନ୍। ଆତା, ଏନା ବସ୍, ବସ୍। ହାଁ? ହଁ, ହୋଲି ଖେଲ୍। ହ୍ୟାପି ହୋଲି, ହ୍ୟାପି ହୋଲି, ଖେଲ୍। ଏ, ତନୁ ଧରଲେ। ଏ ବା। ହୋଲି ଖେଲ୍ ଯେ। ହୋଲି ଖେଲ୍, ହୋଲି ଖେଲ୍। ହେଲା, ଲାଗୋ ମାଛି ହେଲା। ହ୍ୟାପି ହୋଲି, ହ୍ୟାପି ହୋଲି। ହେଲା, ଆଉ। ହୋଲି। ହେଲା ତ? ଏ ମାଛି। ଡାୟଲଗ ନମା। କାଣା ହେ? ଆକ୍ସନ୍। ଏ ମାଛି, ମତେ ନା କାଣା କଲ ଗୋ କହ ତ? ମୁଇଁ ତୁମର କାଁ ଦୋଷ କରିଥିଲି? ତ ଆମର ଅଧା ଘଣ୍ଟିଆ ବ୍ଲଗ ଏଇଠି ସମାପ୍ତ କରବାର ଆଗରୁ ମୁଇଁ କହିଦଉଛେଁ, ହୋଲି ସ୍ପେଶାଲ ଥିଲା। ସମସ୍ତେ ଦେଖ କେନ୍ତା ଦିଶୁଛନ୍ ସବେ। ଇଟା ଆକ୍ଚୁଆଲି ଟିଙ୍କୁ ଟିଙ୍ଗାଲ ଇଟା। ତାକର ଚେହେରା ବି ଏହା ଦିଶଲା। ମୋର୍ ମୋବାଇଲ ଖରାପ ବାଗି ଲାଗୁଛେ। ଆଉ ଇଆଡ଼େ ଦେଖ, ପଛଆଡ଼େ ଦେଖ, ଇଟା, ଇଟା। ଆଉ ଦେଖ, ମିସ୍ ତନୁ ପେତେନ। ସେ ନିଜେ ପେତେନ ବୋଇଲେ। ସିଆଡ଼େ ଆମର ଖାଉ ବାବୁ ଅଛନ୍। ଜଟା ଛଡ଼ଉଛେ। ଜଟାଧାରୀ। ଆଉ ଇଟା ଯେନ୍ଟା କି ଆମର ହର୍ତ୍ତା କର୍ତ୍ତା ଦେବା ଫୁଟେଜ ଯାହା ଇଟା କରସନ୍ ଆମର ଶ୍ରୀ ଶ୍ରୀ ଶ୍ରୀମାନ ଶ୍ରୀଯୁକ୍ତ ସୁବୋଧ କୁମାର ବିଶ୍ୱାଳ। ବେସ୍। କୁମାର ଅଛି, ଓନ୍ଲି କୁମାର, ହଁ। ଆର୍ ମୁଇଁ ହଉଛେ ସେ ଯେନ୍ଟା କି ସଦାବେଳେ ଆଗରୁ କହେସି, ମୋର୍ ବାବଦରେ କାଣା କହେମି। ଆଗରେ ଯୋଉ ଶାନ୍ତି ଆଜ୍ଞା, ସେ କାହାର ସାଙ୍ଗେ ବିଜି ଅଛନ୍ ସାୟଦ। ହଁ। ତ ଭିଡ଼ିଓ ଯଦି ଭଲ୍ ଲାଗିଥିବା, ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ କରିଦେବେ। ଆଉ ସବସ୍କ୍ରାଇବ୍ କରିଦେବେ, ସବସ୍କ୍ରାଇବ୍ କରିଦଉନ୍। କାଏଁ ଲାଗି ବେଲେ ବହୁତ ଜଲ୍ଦି 1K କି କରିଦଉନ୍ ନା। ଟିକେ ମୋର୍ ଲାଗି କିଛି କହିଦିଅ। ସମସ୍ତେ ଚ୍ୟାନେଲ୍କେ ତ ସବସ୍କ୍ରାଇବ୍ କରବ, ଭିଡ଼ିଓକେ ଲାଇକ୍ କରବ, ଆଉ କମେଣ୍ଟ ଗୁଟେ ଗୁଟେ ଦେବ। ଆଉ ଦାଦା ତ ବଢ଼ିଆ ମେହନତ କରୁଛନ୍, ଚାଲିଛେ ତାକର ମେହନତ, ତାକୁ ସପୋର୍ଟ କର। ଆର ଆଜ୍ ଖାଲି ଗୁଟେ ଗ୍ରହକେ ଦେଖି ପାରୁଛି, ଯେନ୍ଟା କି ନାଇଁ। ତମର ମୁହଁନୁ ପଦେ କହ, ତୁମେ ପଦେ କହିଦିଅ। ମୁଇଁ କାଣା କହେମି? ଆମର ଚ୍ୟାନେଲ୍ ସବସ୍କ୍ରାଇବ୍ କରିଦିଅ, କହିଦିଅ। ଆମର ଚ୍ୟାନେଲ୍କେ ହୋ, ଟିକେ ସବସ୍କ୍ରାଇବ୍ କରବ ହୋ, ନୂଆ ନୂଆ ଭିଡ଼ିଓ ଦେଖମା ହୋ, ଆଉ ପ୍ରେମ ଦାଦାକେ ଟିକେ ଲାଇକ୍ କରବ, ପ୍ୟାର କରବ ହୋ, ଆଉ ନୂଆ ନୂଆ ଏନ୍ତା ଭିଡ଼ିଓ ନେଇକରି ଆସ୍ମୁ ହୋ। ଆମେ ହୋଲି ଖେଲୁଥିଲୁ ହୋ, ଆଉ କାଁ ବଲମା ହୋ, ଭଲ୍ ଭଲ୍ ତ ହୋ? ଭଲ୍ ଭଲ୍, ପୁରା ଏକ ନମ୍ବର। ଆଉ ଜଣେ ବି କହିବେ, ଆମେ ତ ତିନି ତିନି ଚାରି ଚାରି ଲୋକ, ତୁମେ ବି କହିଦିଅ, ଆମର ଚ୍ୟାନେଲ୍ ସବସ୍କ୍ରାଇବ୍। ହଁ, ଦାଦାର ଚ୍ୟାନେଲ୍କେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ ସବୁ କରିଦବ। ଆଉ ବହୁତ ଟିକେ ଜଲ୍ଦି ଜଲ୍ଦି ସବସ୍କ୍ରାଇବର ବଢ଼େଇ ଦିଅ। ସଭେ କହିଲେ, ସଭେ ସବସ୍କ୍ରାଇବ୍ କର। ଯେତେ ଲୋକ୍ ଦେଖୁଛେ, ଯେନ୍ତା ଗୁଟେ ଗୁଟେ ଭିଡ଼ିଓ ଯେନ୍ 2K, 3K ଯାଉଛେ, ହେନ୍ତା ସମସ୍ତେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କର, 2K ଜଲ୍ଦି କରିବ ନା। ତ ବହୁତ ଜଲ୍ଦି, ବହୁତ ଜଲ୍ଦି ଆଉ ଖାତରନାକ ଖାତରନାକ ଭିଡ଼ିଓ ଆଇବା। ହେତ୍କି ବେଲେ ତକ୍ bye bye, see you, take care, good night.